ରାମପୁର ବୋଲି ଗାଁ ଗୁଟେ ଥିଲା। ସେନେ ପାଞ୍ଚ ଜଣ ଲୋକ୍ ରହୁଥିଲେ। ସେ ଗାଁଥି ଲୋକମାନେ ସବୁ ମିଲିମିଶି କରି ବସବାସ କରୁଥିଲେ। ସେନେ ଗୁଟେ ଗରିବ୍ ଘରଟେ ଥିଲା। ସେମାନଙ୍କର୍ ଘରେ ଗୁଟେ ପିଲା ଗୁଟେ ଥିଲା, ଯାହାର୍ ନାଁ ଅନନ୍ତ। ସେ ଗୁଟେ ମାଷ୍ଟରଟେ ଥିଲା। ସେ ବହୁତ ଫେମସ୍ ମାଷ୍ଟର ଥିଲା। ସେ ପିଲାମାନଙ୍କୁ ଟିଉସନ୍ ବି ପଢ଼ଉଥିଲା। ସେ ଯେନେ ଟିଉସନ୍ ପଢ଼ଉଥିଲା, ସେନେ ଗୁଟେ ରାକ୍ଷସ ବୁଢ଼ାଟେ ରହୁଥିଲା। ଯେନ୍ତା ମାଷ୍ଟର ଚୌକିରେ ଆରାମ କରୁସନ୍, ସେତେବେଲେ ତାଙ୍କର୍ ଘରର୍ କବାଟ। ସେ ସେତେବେଲେ ବହୁତ ଡରି ଯାଇସନ୍। ସେ ଦେଖସନ୍, ସେ କବାଟ ଥି ପବନ ବି ନି ବାଜୁଥାଏ ଆଉ ସେ ଘରେ ଏକଲା ବି ଥିସନ୍। ସେ ବହୁତ ଡରି ଯାଇସନ୍। ତାର୍ ପରେ ସେ ଆଲମାରି ବା କବାଟ ନିକେ ଯାଏସନ୍ ଆଉ ଦେଖସନ୍ କି ସେନେ କିଏ ନି ଥାଏ ବେଲେ ସେତେବେଲକେ କିଏ ଗୁଟେ ତାକର୍ ନାଁ କେ ଧରିକରି ଡାକୁଥିସି। ସେ ବହୁତ ଡରି ଯାଇସନ୍ ଆଉ ସେ କବାଟ ନୁ ବହୁତଟେ କୁହୁଲା ଆଏବାର୍ ଷ୍ଟାର୍ଟ ହେଇଯାଇଥିସି। ଧୀରେ ଧୀରେ କରି ସେ କୁହୁଲାଟା ଘରର୍ ସବୁ ଚାରିଆଡ଼େ ବ୍ୟାପି ଯାଇଥିସି। ସେ ଦେଖିକରି ଆଶ୍ଚର୍ଯ୍ୟ ହେଇଯାଏସନ୍ ଆଉ ସେ ତଲେ ପଡ଼ି ଯାଏସନ୍। ସେତେବେଲେ ଗାଁର୍ ଲୋକମାନେ ସେନ୍କେ ଆସିକରି ପହଞ୍ଚି ଯାଏସନ୍। ସେଟା ଦେଖିକରି ସେମାନେ ଆଶ୍ଚର୍ଯ୍ୟ ହେଇଯାଏସନ୍ ଆଉ ସେଟାକେ ଦେଖିକରି ସେମାନେ ବହୁତ ଡରି ମରସନ୍। ତାପରେ ସେ କବାଟକେ ଯେନ୍ତା ଦେଖସନ୍। କାଣା ରେ ଅନନ୍ତ, ତୁଇ ମତେ ଚିହ୍ନି ନି ପାରବାର୍ କେଁ? ସେ କଥା ଶୁନିକରି ଲୋକମାନେ ସେନୁ ପଲେଇ ଆଏସନ୍। ତାର୍ ପରେ ଅନନ୍ତ ସେନୁ ପଲେଇ ଆଏସି, କାଏଁ କି ସେନେ ବହୁତ ଭୟାନକ ଘଟଣା ମାନେ ଘଟୁଥିସି। ନା, ମୁଇଁ ପଲେଇ ଆଇଥିଲି। ମୁଇଁ ଯେନେ ରହୁଥିଲି, ସେନେ ବହୁତ ବଡ଼ ରାକ୍ଷସଟେ ରହୁଥିଲା ନା। ସେ ଯେନେ ଚାକିରି କରୁଥିଲା, ସେ ସେନ୍କେ ଆଉ ଥରେ ଯାଏସି। ସେ ଫେର୍ ଘରକେ ପଲେଇ ଆଏସି ଆଉ ତାର୍ ମା'କେ ସେନିର୍ କଥା ସବୁ ଗୁଟେ ଗୁଟେ କରି କହେବାର୍କେ ବସ୍ସି। ମା ଲୋ, ମୁଇଁ ଯେନ୍ ଘରେ ରହୁଥିଲି, ସେନେ ଥରେ ଏନ୍ତା ହେଇଥିଲା। ସେଥିର୍ ଲାଗି ମୁଇଁ ଘରକେ ପଲେଇ ଆଇଲି। ନାଇଲେ ନି ହେଇଥିତି, ମୋର୍ ବହୁତ କାମ୍ ବୁତା ଥିଲା। ଫେର୍ ସେ ତାକେ ସେନ୍କେ ଯିବାର୍ ଲାଗି ପଡ଼୍ସି ଆଉ ସେ ସେ ଗାଁକେ ଆଉ ଥରେ ଯାଏସି। ପଛେକା ସେ ସେନ୍କେ ଗଲା ବେଲେ ସେ ଗାଁର୍ ଲୋକମାନଙ୍କୁ ପଚରାସି ବେଲେ ସେ ଗାଁର୍ ଲୋକମାନେ କହେସନ୍ କି ବାବୁରେ, ତୁଇ ଯେନ୍ ଘରେ ରହୁଥିଲୁ, ସେନେ ଗୁଟେ ଗୁଣ୍ଡା ମାନେ ରହୁଥିଲେ। ସେମାନଙ୍କର ଆତ୍ମା ଏଛେନ୍ ତମକୁ ଡରାବାର୍ ଲାଗି ବସିଛେ, ବୁଝିଲ?